ଜଷ୍ଟ ମୁଇଁ ଗାଧି କରି ଆଇଛେ, ନାଇଟିଟା ଚେଞ୍ଜ କରିଦେଇଛେ, ଶାଢ଼ୀ ନାଇଁ ପିନ୍ଧବାର୍ ତେଲ୍। ଆଉ ଆମର୍ ନାନୀ ଇଟା ଇନୁ ବରା ଛାନୁଛନ୍, ଦେଖୁନ୍। ଆଉ ବଚ୍ଚା ପାଟି ତ ଖାଇ ସାଇଲେନ। ଆମର୍ ନାନୀ ପୁରା ଫୁଲ୍ ଗୃହିଣୀ, ଦେଖଲେ କି ଉନ୍ନାଟା ଦେଇଦେଲେନ। ଆମେ ଛାର ନାଇଟି ପିନ୍ଧି ପୁନ୍ଧା କରି କାମ ଚଲେଇ ଦଉଛୁ, ନାଇଁ ହସ୍ବେ। ଦେଖମା ର କେନ୍ତା ବରା ବନଉଛନ୍ ଯେ କରୁଛେ ନ। ଖାଲି ଆମେ ନାନୀ ଭଉଣୀ ଅଛୁଁ ଖାଇବାର୍ ଲାଗି, ପୁରା ଆରାମ ସେ, ପୁରା ଘିନଲା ବାଗିର୍ ହେଇଛେ ଦେଖୁନ୍। କିଏ କିଏ ଖାଇବେ, ଚାଉଲ୍ ବଡ଼ା କାର୍ କାର୍ ପସନ୍ଦ ଯେ ପଲେଇ ଆସ। ଆମର୍ ତ ପଶ୍ଚିମ ଓଡ଼ିଶାର ସମସ୍ତଙ୍କର ଫେଭରେଟ୍ ଏ ବଡ଼ା ବେଲେ ସମସ୍ତେ ଖାଏସନ୍। ଫୁସ୍ପୁନି ହଉ, ଯେନ୍ସି ବି ପର୍ବପର୍ବାଣୀ ହଉ, ଚାଉଲ୍ ବରା ତ ନିଶ୍ଚିତ ଭାବେ ହେଇଥିସି ନା ସମସ୍ତଙ୍କର ଘରେ। ଆଉ ଇଟା ହଉଛନ୍ ମୋର୍ ନାନୀର ଦେରେନ୍, ଯେନ୍ଟା କି ଆମର୍ ସାନ୍ ନାନୀ। ଦେଖୁନ୍, ମୋର୍ ଲାଗି ଇଟା ପ୍ଲେଟିଂ କରିଦେଇଛନ୍, ବାକି ମୁଇଁ ନୁହେଁ ଖାଏ, ସେ ବନେଇ ସାଇଲେ ମିଶିକରି ଖାଏମୁ। ଏଟା ବଚ୍ଚା ପାଟି ଖାଇ ପିଇ କରି ଖାଲି ମୋବାଇଲ ଦେଖୁଛନ୍, ପଢ଼ାପଢ଼ିରେ ଫୋକସ୍ ନାଇନ, ଖାଲି ମୋବାଇଲରେ ଫୋକସ୍ ଅଛି ଏମାନଙ୍କର। ଦେଖ, ନାଇଁ ପଢ଼ଲେ ଆମର୍ ବାଗିର୍ ବ୍ଲଗିଂ କରବ, ମେଲା ବୁଲବ, ହେଲା। ଭଲ୍ ସେ ପଢ଼ାପଢ଼ି ଟିକେ କର, ଫୋକସ୍ କର। ନାନୀର ପୁଅ ମାନେ ସମସ୍ତେ, ଯେନ୍ଟା କି ଆଉ ଟୁକେଲ୍ ଛୁଆ ମାନେ କେନ୍ କେନ୍ ଆଡ଼କେ ପଲେଇ ଯାଇଛନ୍। ଗୁଟେ ଅଛେ ଏଟା ଡ୍ରେସିଂ ଟେବୁଲରେ କାଣା କାଣା କରୁଛେ, ଆଉ ଗୁଟେ ପଲାଲାନ ଖାଇକରି ସେ। ଆଉ ଇଟା ହଉଛେ ମୋର୍ ଛୁଆ, ସଭେ ଜାନିଛ, ଏଡ଼କି ବଡ଼ ହେଇକରି ବି ଲଲିପପ୍ ଖାଉଛେ ସେ। ଆଉ ମୋର୍ ସାନଟା ଓ ସକାଲୁ ଉଠିକରି ଫେର୍ ଶୁଇ। ଖାଇବାରଟା ପଲେଇ ଆସଲା। ଦେଖୁନ୍, ଚାଉଲ୍ ବଡ଼ା କେନ୍ତା ମସ୍ତ ସୁନ୍ଦର ଦିଶୁଛେ, ନାନୀ ମସ୍ତ ବନେଇଛନ୍। ଆଉ ଆସ ଫ୍ରେଣ୍ଡସ୍ ମାନେ, କିଏ କିଏ ଖାଇବ ଯେ ମୋର୍ ସାଙ୍ଗେ ଜଏନ୍ ହେଇଯାଅ। ଆସ ନାନୀ, ଜଲଦି ଖାଏମା, ଆସ। ଚାଉଲ୍ ବଡ଼ା ଦେଖିକରି ପୁରା ବହୁତ ଜୋରରେ ଭୋକ୍ ଲାଗଲାନ, ଜଲଦି ପଲେଇ ଆସ। ଟେଷ୍ଟିଂର ବାରି, କେନ୍ତା ବନିଛେ ଆଦେ ଟେଷ୍ଟ କରିକି କହୁଛେ, ହେଲା। ବହୁତ ହି ବଢ଼ିଆ ଲାଗୁଛେ, ଟେଷ୍ଟି ଲାଗୁଛେ। ଆଉ ଏଇଟା ମୋର୍ ନାନୀଟା ବୋଲି ନାଇଁ କହେବା, ମୁଇଁ ଦେଖେଇ କରି ପ୍ରୁଫ୍ ଦେଖେଇ ଦଉଛେ। କେନ୍ତା କୁରକୁରା ହେଇଛେ ଦେଖୁନ୍। ଆବାଜ ଆଉଛେ ନା? କିଏ କିଏ ଖାଇବେ ଜଲଦି ଜଲଦି ପଲେଇ ଆସୁନ୍। ମୁଇଁ ଆଉ କହେବାର୍ ମୁଡ଼ରେ ନାଇନ, ବହୁତ ଟେଷ୍ଟ ଲାଗୁଛେ, ଭୋକ୍ ବି ଲାଗୁଛେ ବୋଲେ ମୁଇଁ ଜଲଦି ଖାଉଛେ। ଯାର୍ ଯାର୍ ଇଚ୍ଛା ଲାଗୁଛେ ଜଲଦି ପଲେଇ ଆସୁନ୍।